କେବେ ଗୁରୁ ମାନ ମୋର କଥାଟିଏ, ଆର୍ କେବେ ବାସିଲେ ନାଇଁ ମାନବ। ହଏ ଗୋ ବାବୁ, ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହିପାରୁଛ? ଆମର ସେ ଘଣ୍ଟବାହାଲର ସନ୍ତୋଷ ମହାକୁର, ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼ି ରଖିଦେବ ବୋଲାନ୍ତେ କବାଇନ। ହରି ବୋଲ। ତାଙ୍କର ସହପରିବାର ଚାହିଁ ଗଲେ ବି ସର୍ବ ସୁଖରେ ଯାବ ବୋଲାନ୍ତେ କବାଇନ। ହରି ବୋଲ। ଆଉର ବାରେ। ଏ ସଜନୀ, ତୁମେ ବାଗୁ ଥରେ ବାଗୁ ଦିରେ କାମଟେ କରି ଦେଖ, ଯଦି ଭଲ୍ ନି ଲାଗଲା ବୋଲେ ନି କରବ ନା ଆର୍ କେବେ। ନାଇଁ ଗୋ ବା, ମାନତି ଯାଇତି ବି। ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ଚଲୁଛେ ଆମର ଆଡ଼େ। ତୁମର ଆଡ଼େ ଚଲୁଛେ? ମାଇ ବୋଲୁଛେ, ମୁଇଁ କାଣା ଅଲଗା କାଣା ମାନ୍ୟ କରୁଛେ ଭାଇ? ଯିବ ଆର୍ ତୁମର ଭଞ୍ଜାକେ ଜର ଆନୁଛେ, ଟିକେ ଦେଖିକିରି ଆସବ ବୋଲବ। ଛି ରେ ମା, ଆର୍ କାଁ ଜର ଆନୁଛେ ବୋଲେ କାଁ ବୋଲମି? ହୁଚକି ମାରୁଛେ ପିଲାକେ ଖାଲି ବୋଲବ। ଏ ମା ଗୋ, ପାଞ୍ଚ କାନ ସର୍ଟ ହେଇଯାଉଛେ ବୋଲମି। ଖାଲି। ଆର୍ ହେବା କି ନି ଯେ କେ ଜାନେ, ଦିନେ ବେଲେ ବୋଲ। ଦେଖିଆ ମାଇଲା ନ ବୋଲବ। ହେନ୍ତା କାଁ? ଚାଲ ମୁହଁ ଟିକେ ଦେଖବୁ ବୋଲେ ବୋଲ ଦେମି ନି କାଁ? ହଁ। ହଏ। ନାଇଁ, ନାଇଁ, ମୁଇଁ ନାଇଁ ଯାଇପାରେ ବା। ନାଇଁ ଯାଇପାର? ହଏ। ତମେ ମାଇ ଭଜା ନାଇଁ ଚଲିଆ, ନାଇଁ ଯାଇପାର ବୁଝ। ହଏ, ହଏ। ସଜନୀ। ଆରେ ବିନ ମେଘକେ ବର୍ଷି ଯାସି ପାନି ମାର ଦୁତି ନନି, ଆରେ ଗରିଆର ଉପରେ ବାଜି ଗଲା ଗିନି। କାଇଛେ ଗିନି ଆର୍ କାଇଛେ ବର୍ଷା? ଆଗୋ, ତମ ନିନି ବଜଉଛେ ଗିନି ଗୋ, ତୋର ସର ବିଚରା। ସ୍କୁଲର ଘଣ୍ଟି ବାଜି ଗଲେ ରେ, ଗଲେ ରେ। ମା ଗୋ, ଆମେ ତ ଘରୁ ଭଟକେ ନାଇଁ ଯାଉଁ, ଘରେ ଗାଧସୁଁ, ଘରେ ଖାଏସୁଁ, ଘରେ ରହେସୁଁ। ସଜନୀ। ଆରେ ବିନ ମେଘକେ ବର୍ଷି ଯାସି ପାନି ମାର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ବିନ ମେଘକେ ବର୍ଷି ଯାସି ପାନି ମାର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ମୋର କଥା ମାନି ଦୁତି ଯିବ ରାଧାରପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବା ପିରତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନା ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ଝଲ କରୁଛେ ଯମୁନା ପାନି ମୋର ଦୁତି ନନି, ଆରେ ଗରିଆର ଉପରେ ବାଜି ଗଲା ଗିନି। ବାବୁରେ, ଆରୁଷ ଭାଇ ଏବଂ ତରୁଣ ନାଗ, ସେ ଶିଶୁପୁତ୍ରମାନଙ୍କୁ ରାଧାକୃଷ୍ଣଙ୍କ ଟିକେ ପରମା ଦେଇଥାନ୍ତୁ ଆନନ୍ଦ ଦେବା। ସେ ମା ମାନେ ଆସିକି ଭାରତ ମୁଦ୍ରା ଅର୍ପଣ କରିଥିବାରୁ ତାଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଗଣ୍ଡ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ତାଙ୍କ ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ହରି ବୋଲ। ସଜନୀ, କାଣା ହେଇଛି ଜାଣିଛ? ମାଇ ଭଞ୍ଜା ନାଇଁ ଚଲେ ବୋଲଛ? ହଏ, ହଏ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନାଇଁ ଅବତାର, ଆରେ କେନ୍ତା କରି ଭୁଲି ପାରମି, କର ଘା ବିଚାର, ପୁଟକି କର ଘା ବିଚାର। ହଏ, ହଏ। ଦୂତୀ ଗୋ, ଯୁଗକେ ଯୁଗ ଅବତାର ନେଇକି ଜନ୍ମ ହଉଛ, ମୁଇଁ କେନ୍ତା କରି ଭୁଲି ପାରମି? ସତ୍ କଥା, ଭୁଲି ନାଇଁ ହୁଏ। ଆଗ ତ୍ରେତା ଯୁଗେ ବର୍ତ୍ତାଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବୋଇଲେ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କଲା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଏଇଛେ। କାସେ ବଲମି? ଆମେ ନେଇ ଶୁ। ହଏ, ତୋତେ ଏନକା ଶୁଇ ଆବଇନି। କେ ସେ? ସ୍ୱାମୀ ବୋଲେ ଆମେ ଦୁହିଁର ପତି ପତ୍ନୀ। ବୋଇଲେ? ତୋର ବୁଆ ଥୁତନା। ବୋଇଲେ ବସି। ବୋଇଲେ ତ୍ରେତୟା ଯୁଗରେ ଯେତେବେଳେ ରାମଚନ୍ଦ୍ରଙ୍କ ପାଶେ ସୀତା ନି ଥାଇ, ହଁ। ତେଣୁକରି ଅଶ୍ୱମେଧ ଯଜ୍ଞ କରିବେ ରାମଚନ୍ଦ୍ର। ଯେକୌଣସି ସ୍ତ୍ରୀ ପୁରୁଷ ନି ବୋଇଲେ ଘର ପ୍ରତିଷ୍ଠା ନି ହୋଇ। ଯେକୌଣସି ଯଜ୍ଞ କଲେ ମଧ୍ୟ ସ୍ତ୍ରୀ ପୁରୁଷ ପୂଜାରେ ନି ବୋଇଲେ କେବେ ନି ହେଇପାରେ। ବୋଇଲେ ତମେ ସ୍ତ୍ରୀ ପୁରୁଷ ହେଇଛ? ଏଁ? ତମେ ସ୍ତ୍ରୀ। ତୋର ୟାଦଦାସ୍ତ ଗଲାନ କାଁ ବୋଲଛେ? ବାବୁରେ, ମୋର କଥାକେ ପହଲା ବୁଝିନେ। ହଁ। କାଁ ହେଲା ତିରି ପୁରୁଷ ହେନୁ ଯେ? କାଁ ହେଲା ଯେ? ଯେତେବେଳେ କି ତ୍ରେତୟା ଯୁଗେ ରାମଚନ୍ଦ୍ର ସୀତାକେ ଘଉଡ଼ି ଦେଇଥିଲେ, ହଏ, ହଏ। ଲମ୍ପଟି ବୋଲିକରି, ବିଟପି ବୋଲିକରି। ହଁ। ତେଣୁ କରି ବ୍ରହ୍ମହତ୍ୟା ଦୋଷ ଲାଗିଥିଲା ରାବଣକେ, ମାରିକି ଯେତେବେଳେ ଆସିଥିଲେ। ସତ୍ କଥା। ତେଣୁ କରି ସୁବର୍ଣ୍ଣ ଅଣାଗଲା, ହଁ। ସୁବର୍ଣ୍ଣର ପିତଳ ଗୋଟେ ନିର୍ମାଣ କରାଗଲା। ଆଚ୍ଛା, ଆଚ୍ଛା। ତାହାକେ ସୁବର୍ଣ୍ଣ ସୀତା ନାଁ ଦେଇଥିଲେ। ଓହୋ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ, ଓହୋ। ଆର ଅଶ୍ୱମେଧ ଯଜ୍ଞକେ ଶେଷ କରିଛନ୍। ସତ୍ କଥା। ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଇଥିଲେ ଯେ, କାଁ ବୋଲି? ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ମୁଇଁ ଜନ୍ମ ହେମି, ହଁ। ଆର୍ ତୁମେ ହେବ ଦୂତୀ। ଓହୋ। ସେଇ ସୁବର୍ଣ୍ଣ ସୀତାକେ କହିଥିଲେ, ତୁମେ ଦୂତୀ ଜନ୍ମ ହେବ ବୋଲିଥିଲେ। ହେନ୍ତା କାଁ? ସେଇ ସୁବର୍ଣ୍ଣ ସୀତା ହଉଛ ତୁମେ ଦୂତୀ। ମା ଗୋ, ମୁଇଁ ଯେ ସତେ ସବୁଦିନ ଲାଗି ଆମେ ସ୍ୱାମୀ ସ୍ତ୍ରୀ ବୋଲିକିରି I love you ବୋଲି ଦେଇଥିଲି ନ। ଆଇ, ଆଇ, ଗହ ଗହ ମନଟା ଲାଗଲା ଗୋ ମାମୁ। I hate you. ଦେଖିଛୁ? ସଜନୀ। ଆମର ଉପେନ୍ଦ୍ର ଦନ୍ଦ୍ରା ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କ ମା ମହେଶ୍ୱରୀ ଖଣ୍ଡ ଫେଡ଼େ ରଖିଥାନ୍ତୁ ନନ୍ଦେବାନ। ହରି ବୋଲ। ତାଙ୍କ ଚଡ଼ାପଦରେ ପୁଷ୍ପ ବୃଷ୍ଟି କରନ୍ତୁ ନନ୍ଦେବାନ। ହରି ବୋଲ। ଆର୍ ସୁବର୍ଣ୍ଣ ସୀତାକ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଆର୍ ସୁବର୍ଣ୍ଣ ସୀତାକ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତା ଲେଖା, ଆର୍ ଗୀତା ଲେଖା ଭାଗବତ ଜାନି ମୋର ଦୂତୀ ନନି ଗଲିଆର ପୁରା ବାଜି ଗଲା ଗିନି। ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି, କାଁ ଧନୀ କାଁ ଗରିବ ଜାତି। ଆର୍ ଧକ୍ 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 ଧଡ଼କୁଥିସି ଛାତି ଗୋ ଫୁଲମତି, କାଁ ଦିନ ଗୋ କାଁ ଅନ୍ଧାର ରାତି। ହଏ କି ସଜନୀ? ହଏ କି କଳା କାହ୍ନୁ? ଯୁଗକୁ ଯୁଗ ଏହି ମତେ, ହଁ। ପରମାନନ୍ଦ ଏହି ଜଗତେ। ଜଗତେ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲିକରି? ହଏ ଗୋ ବାବୁ, କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଅସୁରର କଥା ସୁର କର। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତେ, ଭଲ୍ ଭଲ୍ କଥା, ଅଏନ୍ ଅଏନ୍ କଥା, ସୁନ୍ଦର ସୁନ୍ଦର କଥା କହେତେ ଯେ, ହେ ଟାର୍ଗେଟ ଡନ୍‌ର ଛୁଆ କୃଷ୍ଣ ଡେଇଥିଲା, ଭଲ୍ ଭଲ୍ କଥା କହୁଥିଲେ ବସ। ଆରେ ଭଲ୍ ଭଲ୍ କଥା କହେନୁ ବୋଲି ତ ଆମର ମହାକୁର ଭାଇ ଡାକିଛନ୍। ଆଁ? ଆର୍ ରିଙ୍କୁ କରି। ଯେ ହେନ୍ତା ନାଇଁ, ଏଁ? ଯଦି ତୁମେ କୃଷ୍ଣଚନ୍ଦ୍ର ଭଗବାନ, ତମକୁ କଥାଟେ ପଚରାମି ବୋଲୁଛେଁ। ମତେ କଥାଟେ ପଚରାବ? ହଏ, ହଏ। ଆଚ୍ଛା, ହଉ ପଚର। ପଚରାସି। ବାବୁରେ, ଆମର ଦନ୍ଦ୍ରାର ଉପେନ୍ଦ୍ର ନାଗ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଥିବାରୁ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ହରି ବୋଲ, ହରି ବୋଲ। ତାର ପରେ ପରେ ସେ ଆମର ରବି ସୂତା, ସେ ଭାଇ ବି ଆସିକରି କିଛି ଟଙ୍କା ପୁରସ୍କାର ଦେଇଛନ୍। ଅଭି ଏକ ବାର ହରି ବୋଲ। ହରି ବୋଲ। ସେଇ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ହରି ବୋଲ। ଆଚ୍ଛା, ମତେ କଥାଟେ ପଚରାବ ପରେ? ହଁ, ହଁ। ପଚର। ମାମୁ। ସେ ମା ମାନେ ବି କିଛି ମତେ ପଚରେଇଛନ୍। ତମରଟା ପଚର ପହଲା, ତାର ପଛେ କହିଦେବି। ଠିକ ଅଛେ, କହିଦେବ। ହଁ, ହଁ। ଯେ ମାମୁ ଗୋ, କାଣା ପଚରାମି ଜାନିଛ? କେନ୍ଟା? ଆଗ ବଂଶୀଧର ଚିତ ଚୋରା, ହେ ନଟ ଖୁଟିଆ ମୋହନ। ହଁ, ହଁ। ଏତର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏନ୍ତା ଢୁଲିଆ ରଖଲୁ ବେଲେ ମୁଇଁ ଆସେନି, ତନ୍ ଟିକେ ଠୋଟେ ହେଇ ୟାର। ବୁଆ ଗୋ, ସେଦିନ ହେନ୍ତା ଜୀବନ ନେଇଥିଲ। କୁଟିଟା ତିଙ୍ଗା ବସି। କାଁ କରି ଦୁଇ ପଇସା ନଉଛେ ରେ, ଘର ଚଲଉଛେ ବସି। ହଁ ଗୋ, ହେନ୍ତା ବସି ହେଲା, ବଡ଼ା ଲୁଭ ଲାଗ୍ସି ବିଚରାକେ। କାନ୍ଦୁଛେ କାଁ କାଁ? ଯେ ମାମୁ ଗୋ, ଆଁ? ଆଲୋକ ଆମର କଣ୍ଟାବାଞ୍ଜିର କିଛି ଭାରତ ମୁଦ୍ରା ଅର୍ପଣ କରିଥିବାରୁ ମା ସୁରେଶ୍ୱରୀ ବିଦ୍ୟାଦାତ୍ରୀ ତାଙ୍କୁ ବିଦ୍ୟାପତିରା ଘନିୟନ୍ତ୍ରଣ ଦେବା। ହରି ବୋଲ। ସେଇ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ତାଙ୍କ ଚରଣପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ଯଦି ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରିଥିବାରୁ ତାଙ୍କୁ ରାଧାକୃଷ୍ଣ କୋଟି ପ୍ରମାଣ ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଆର୍ ଯେତେ ଆଜ୍ଞାମାନେ ନାଇଁ ଦେବାର ତାକର ଲାଗି ବି ତାଙ୍କୁ ଦଧି ବାମନ କାଲି କଙ୍କାଲି ଗ୍ରାମ ଦେବା ଦେବୀ ସର୍ବ ଦେବା ଦେବୀ ଛତ୍ର ଘୁଡ଼େ ରଖିଦେବ ବୋଲାନ୍ ଦେଖବାର। ହରି ବୋଲ। ଯେନ୍ତା କରି ବି 10-10 ଟଙ୍କା ଦଉ ବୋଲାନ୍ ଦେଖବାର, 10-10 ଟଙ୍କା ହେଲେ ଦଉନ୍ କୋ। ଜହ ନାଇଁ ଦେଲେ ନି ନା ଗୋ ବା। ତମେ ମାଗ ମା। ଆଗ କହିଦେବ ଗୋ, ହେ ଏରିଆରେ କିଏ କିଏ ନାଇଁ ଆଇବାର। ଆଗ କହିଦେବ କିଏ କିଏ ଦୁଇ ଚାରି ଲୋକ ନାଇଁ ଆଇବାର, ମୁଇଁ ଦେଖିନି ନୁ। ମା ଗୋ, ଆଦେ ଇ ଖାଡୁ ଆସଲେ ନୁ, ଇ ଖାଡୁ, ଇଆଡ଼ର ଖାଡୁ ବେଲା ଗୁଟେ ନି। ଇଆଡ଼ର ନାଁ ନାଇଁ ପଡ଼ବାର। ଯେ ବାବୁ ଗୋ, ଓ। ପଚରାମି ତ। ପଚର। ଆଗ ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏ ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛନ୍ ସକଳ ଜନ। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ମାମୁଁ ଗୋ, ଥାବେ ଥାବେ ନେବୁ। ଆର୍ ଇ କଥାଟା କହିଦିଅ, ଶୁଣିବେ ସନ୍ଥ ଜନ। ଆର୍ ଇ କଥାଟା କହିଦିଅ, ଶୁଣିବେ ସନ୍ଥ ଜନ। ଏ ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛନ୍ ସକଳ ଜନ। ଏନ୍ତା ଢୁଲିଆ ନାଇଁ ରଖବୁ ଗା ବୁଆ। ତୋର ମା ବୁଆକେ ଜୁହାର ବୁଆ। ମୁଇଁ ବିନା ଢୁଲିଆରେ ପଛେ ରାତେ ଚଲେଇ ଦେମି। ଜୀବନିଆ ଢୁଲିଆ ଇଟା। ନାଇଁ ଗୋ, ଜୀବନ ନେସି ଆର୍ ଫେନ୍ ଫିରେଇ ଆନସି। ଫିରେଇ ବି ଆନସି। ହଁ। କେତେ ଟଙ୍କା ଦେ? ତୋର ଜୀବନ ଗଲା ବେଲେ ଉପରକେ ଯିବୁ ତ। ହଏ। ମୁଇଁ ବା ଟେକି କରି ତୋର ଗୁଡ଼କେ ଘିଚି ଆନମି। ବୁଆ ଗୋ, କେତେ ଟଙ୍କା ନେସି ଗୋ ଇ ବୁଆ ଇ? କେତେ ଟଙ୍କା ନେସି ରାତକୁ? ଏ ଖାସି ପିସି ଆର୍ ଯାସି ଗୋ। ମା ଗୋ। ପଇସା ପତର ଦେସି। 4500। ଠିକ୍ କରସି ବିଚରା ମା ଗୋ, ପ୍ରଶଂସା ନଉଛେ। ଯେ ମାମୁଁ ଗୋ, କାଣା ପଚରାମି ଜାନୁଛ ତ? ଇ ବୃଷଭାନୁ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣର ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ମୋର ସୁନା ଗୋ ଗୋପେ ଥିଲେ ବେନି ରାଜା। କେଉଁ କାରଣର ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ମୋର ସୁନା ଗୋ ଗୋପେ ଥିଲେ ଦୁଇ ରାଜା। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆର୍ ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ଏ ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ବାବୁ ଗୋ, ବାବୁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲେ ବେଲେ କୃଷ୍ଣଚନ୍ଦ୍ର ଭଗବାନ ବଲମି, ଆର୍ ପ୍ରକୃତରେ ଗୋପପୁରର ପିଲା ତୁମେ ବଲମି। ଯେ ସମସ୍ତେ ଆମର ଗାଁ ମାରେ ଜାନିଛନ୍, ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ। ନାଇଁ, ଆମର ଏଟା ଗୁଟେ ପଞ୍ଚାୟତ ଯୁଡ଼େ ସରପଞ୍ଚ ଅଛନ୍। ଗାଁ କେ। ଗୁଟେ ସରପଞ୍ଚ ଆର୍ ଗୁଟେ ନାୟକ ସରପଞ୍ଚ। ହେ, ନାୟକ ସରପଞ୍ଚ ନାଇଁ ଗୋ, ହେଡ ସରପଞ୍ଚ କହୁଛେଁ। ଯେ ନି ଜାନୁ ତୁଇ କେନେ, ଇତାର ତ ଆଧାର କାର୍ଡ ନାଇଁ କି ଭୋଟ ନାଇଁ, କାଣା ଜାନବା ପଞ୍ଚାୟତର କଥା ଗୋ? ଦେଖ ତ, ଏତ୍କି ଦିନ ତକ୍ ବିନା ଆଧାର କାର୍ଡରେ ଚଲୁଛେ ତାଲ। ଯେ ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି, ଗୁଟେ ରାଜ୍ୟରେ ଗୁଟେ ରଜା ଚଲାସି। ହେଲେ କେନ୍ କାରଣ ଲାଗି ଦୁଇଟା ରଜା ଥିଲେ? ଗୁଟେ ରାଜ୍ୟରେ ଦୁଇଟା ରଜା କେନ୍ କାରଣ ଲାଗି ଥିଲେ? କେନେ? କେନେ? ହେ ଗୋପପୁରେ ପରେ। ଓ, ଗୋପପୁରର କଥା କହୁଛ? ହେ। ଗୋପପୁରେ ବୃଷଭାନୁ ଆରୁ ନନ୍ଦ ରଜା କେନ୍ତା କରି ଯୁଡ଼େ ରଜା ଗୋପପୁରେ ରହିଲେ ବୁଝ? ରହିଲେ, ରହିଲେ ବୋଲଛେ। ହେ ଗୋ, ହେଟା ତାକର ମିଲାମିଶା ଠିକ୍ ଥିବା। ହେ, ମିଲାମିଶା ବେଲେ ହେ ବେଲେ ଛନେ ଲାଗି କୁନିଆ ଲାଗି। ହାଁ? ଗୁଟେ ରଜା ଭାଲ ପୋଲିଓ ହେଇଯାଇଥିବା। ହଏ, ଦେଖ ତ, ତାର ପୁଅ ଝି ନାଇଁ ନ, ତାର ନାତି ସୁତି ନାଇଁ ନ, ସେମାନେ ରଜା ନାଇଁ ହେଇପାରନ୍ ଯେ ଅଲଗା ରଜା ଗୁଟେ କାଏଁ କରି ଜାଗା ଦେବା? ହେଁ? ତୁଇ ନି ଜାନୁ, ନି କହେବୁ ଗୋ ବୁଆ। ଯେ ସଜନୀ। କେଁ? କଥାଟେ କହେମି କେଁ? ଆଁ? ତମେ ଏକଚୁଆଲି ଗୋପପୁରର କଥା ପଚରାଉଛ କି ମୋର କଥା ପଚରାଉଛ ବେଲେ ଅଲଗା କଥା। ହେ ଦୁଇଟା ରଜା କାଁ କରି ରହିଲେ ସେଟା ସେମାନେ ସେ ଜାନବେ। ହଁ ଗୋ, ସେ ତୁମେ ଗୋପପୁରର ନା? ହଁ, ମୁଇଁ ଗୋପପୁର। ହେତିର୍ ତ ଗୋପପୁରର କଥା ପଚରାନି। ହଁ, ଦେ ମୋର ସନ୍ତୋଷ ଦାଦା ଆଇଲେ ନ, ପଚର ଦେଖବ। ମିଛ୍ କହୁଛେଁ କି ସତ୍ କହୁଛେଁ ଜି? ନା ରେ, ଆଉ ଝୁମରୁଚୁ? ଜହନି ଢୁକା ଏ ବା, ଜହନି ଢୁକା, ଓକର ବାହାରି ପଡ଼ବା। ହଏ। ବାହାରି ପଡ଼ବା ବୋଲେ। ଆମର ସେ ଉପେନ୍ଦ୍ର ତନ୍ଦ୍ରା ବାହାର କିଛି ଭ୍ରାତ ମୁଦ୍ରା ଅର୍ପଣ କରିଥିବାରୁ ତାଙ୍କୁ ମା ସୁରେଶ୍ୱର ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ହରି ବୋଲ। ଆଉ ଏକ ବାର। ହରି ବୋଲ। ସଜନୀ। କଥା ଦି ଅଛେ। କାଇଁ ନା? ତମକୁ କାଁ ବୋଲି ଡାକିଥିଲେ ମୁଇଁ? କାଁ ବୋଲି? ରାଧାରପୁର କେ ଯିବ ବୋଲିକିରି। ହଁ, ଡାକି। ହେଲେ ଏଡ଼େ ଗୁଚାର ଉଚାର ହେବାର ମାନେ କାଣା? କବି ଶାସ୍ତ୍ର ପ୍ରମାଣ ଦେଲେ ବାବୁ। କାଁ ବୋଲି? ଭିକାରୀ ଗୁଟେକେ ଯଦି ରଜା କରିଦେବୁ, ସିଂହାସନେ କାଁ ଜାନବା ବସି। ହେଟା ତ। ଭିକାରୀ ଗୁଟେକେ ଯଦି ରଜା କରିଦେବୁ, ସିଂହାସନେ କାଁ ଜାନବା ବସି। ଇ ବନର ମାକଡ଼ି ଆମକୁ ପାଠ ପଢ଼ଉଛେ ଦେଖ ତ। ଲୁକେ ଦେବେ ତମକୁ ହସି ଗୋ। ମତେ? ହଁ। ମତେ? ହେନ୍ତା କରି ହସବେ, ତୋର କଥାବାର୍ତ୍ତା ତ ଭୁଇଲିମ୍ ଟୋକ ଲାଗୁଥିବା, ଆର୍ ହସବେ କାଣା କି? ହେଁ? ହସବେ। ସଜନୀ। କଥା ଦିଅଛେ। କାଁ ବୋଲି? ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଏ ବୁଆ ଗୋ। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ଯେ ମୋର ସରଗି, ସରଗି, ସରଗି ଫୁଲ ସାଢେ। ସେ ଝାରପଟିଆ ହାତୀ କେନ୍ଟା? ହେ ରିଙ୍କୁ। ଇଏ ମାଗୋ, ଆର୍ ଟାଉନ ତରାରେ ଆମର ଘର ବସ। ନାଇଁ, ନାଇଁ, ଝାରପଟିଆଟା। ଏଁ? ଭୁବନେଶ୍ୱର ପାବାର। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ରେ ମୋର ସରଗି, ସରଗି, ସରଗି ଫୁଲ ସାଢଟି। ହେ ରିଙ୍କୁ ପିଲା ସାଙ୍ଗେ ତୁଇ ନାଇଁ ହେବୁ କୋଟି। ଏ ମାଗୋ, କାଣା? ହେ ରିଙ୍କୁ ପିଲା ସାଙ୍ଗେ ତୁଇ ନାଇଁ ହେବୁ କୋଟି ରେ ମୋର ସରଗି, ସରଗି, ସରଗି ଫୁଲ ସାଢଟି। ଏ ମୋର ସରଗି, ସରଗି, ସରଗି ଫୁଲ ସାଢଟି। ଏ ବୁଆ, ଏ ବୁଆ ଗୋ। ହେଟା ତୁଇ କହେସୁ। ମୋର୍ ଢୁଲିଆ ହେନ୍ତା ନୁହେ ସେ ବଲସୁ। ସଜନୀ। କାହିଁ ଜାନଛ? କାଇଁ ନା? କାଇଁ ଖରା କାହିଁ ବରା ଗୋ, ଦୁତି ପଣକା କେନେ ହେସି ପାରା। ହଏ, ହଏ। ବୁଝି ପାରିଲ ତ? ବୁଝିଲି, ବୁଝିଲି। ତୁଇ କାଣା ବୁଝିଲୁ? ସଜନୀ। ଆମର ଜୟଦେବ ଛତ୍ରିଆ, ଆଉ ସେ ଶିଶୁପୁତ୍ର, ସେଇ ମା ସୁରେଶ ମହେଶ୍ୱରୀ ସେଇ ଶିଶୁପୁତ୍ରଙ୍କୁ ସୁଖମୟ ରଖିଥାନ୍ତୁ ଆନନ୍ଦ ହେବାର। ହରି ବଲ। ତାଙ୍କ ଚରଣପଦ୍ମରେ ପୁଷ୍ପ ବୃଷ୍ଟି କରିଥାନ୍ତୁ ଆନନ୍ଦ ହେବାର। ହରି ବଲ। ସଜନୀ। କାହିଁ ଖରା କାହିଁ ବରା ଗୋ, ଦୁତି ପଣକା କେନେ ହେସି ପାରା। ସତ୍ କଥା। ଖରା ଅର୍ଥ ଯେ ଠେକୁଆ। ହଁ। ବାବୁରେ, ଠେକୁଆ କେନେ ବରା ହେଇଛେ? ନାଇଁ ହେଇ। ପଣକା କେନେ ପାରା ହେଇଛେ? ନାଇଁ ହେଇ। ବାବୁରେ, ଆରେ ଫର୍ସା ପତର କହୁଛେ ମୋ ଧନ ରେ। ଆରେ ନଈତରାକେ ଜାତି ବଏଲେ ଚାରଟା ହେତି। ଆଶା ଦେଖ ତ, ଫର୍ସା ପତରର ବୁଦ୍ଧି କେତେ ବୋ ଫର୍ସା ଗଛର। ଫର୍ସା ଗଛ ବୁଲଛେ, ଇ ମୁଇଁ ପଦରାଟା ଅଛେ, ତିନ୍ ତିନ୍ଟା ହେଇଛେ। ମୁଇଁ ଜାତି ବଏଲେ ନଈତରାକେ ଚାର୍ ଚାରଟା ହେତି ବୋଲଛେ, ଆଶା ଦେ। ନାଇଁ କି ନି? ଆଗ ଫର୍ସା ପତର କହୁଛେ ମୋର ଧନ ରେ। ଆରେ ନଈତରାକେ ଜାତି ବଏଲେ ଚାରଟା ହେତି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ରେ ମୋର ସରଗି, ସରଗି, ସରଗି ଫୁଲ ସାଢଟି। ଏ ମୋର ସରଗି, ସରଗି, ସରଗି ଫୁଲ ସାଢଟି। ସଜନୀ। ୱା, ୱା। ସଜନୀ। ୱା, ୱା। ଗୁଟେ ଆଜ୍ଞା ବି ପଚରେଛନ୍ ପ୍ରଶ୍ନଟେ। କାଁ ବୋଲି? ମା ମାନଙ୍କର ଯୋଡ଼େ ପ୍ରଶ୍ନ ବି ଅଛେ ତ। ଦୁଇଟା ଅଛେ, ଆର୍ ମୋରଟା ଗୁଟେ ପାସରି ଦଉଛୁ ତ। ଏତ୍କିଟେ କହେଲା ଯା। ଆର୍ ମୋରଟା ପାସରି ଦେଲୁ ତ। ସଜନୀ, କେଣା ହେଇ ଜାନଛ? କାଇଁ ନା ଗୋ ବା? ଆଗ ତ୍ରେତୟା ଯୁଗର ଶୁଣ ବିଧାନ, ଆଗ କହୁଅଛି ମୁଇଁ ଗୋ ନନ୍ଦ ନନ୍ଦନ। ଆଗ ରାମ ଅବତାରେ ମୁଁ ଥିଲି ଜାଣ, ଆଗୋ ପଞ୍ଚବଟୀରେ ଥିଲି, ଆଗୋ ପ୍ରାଣ ଧନ ଯେ ପିତା ସତ୍ୟେ ଗଲି ବନ। ହଏ, ହଏ। ଆଗୋ ଦିନେ ଅଗସ୍ତିକ ଭିକ୍ଷା ବରଣେ। ହଏ, ହଏ। ପଞ୍ଚବଟୀରେ ମିଳିଣ ଗୋ ଶୟନୀ, ଶୁଣ ସେଥିର ବିଧାନ। ଶୟନୀ। ୱା, ୱା। ପିତା ସତ୍ୟ ପାଳନ କରି ରାମଚନ୍ଦ୍ର ଦିନଟେ ବନବାସ ଯାଇଥିଲେ। ଆଚ୍ଛା, ଆଚ୍ଛା। ହେଲେ ପଞ୍ଚବଟୀ ବନରେ ଯେତେବେଳେ ପ୍ରବେଶ ହେଇଥିଲେ, ସେ ପଞ୍ଚବଟୀ ବନରେ ଥିଲେ। ହଁ। ହେଲେ ସେ ପଞ୍ଚବଟୀ ବନରେ ଯେତେବେଳେ ଥିଲେ, ହଏ ଗୋ। ଜାଣିଛ କାଁ? ହଏ, ହଏ। ଦୂତୀ ଗୋ, ସେଇ ପଞ୍ଚବଟୀ ବନରେ ଯେତେବେଳେ ରାମଚନ୍ଦ୍ର ଥିଲେ, ଅଗସ୍ତି ଋଷି କାଣା କରିଥିଲେ? ଭିକ୍ଷା ବରଣରେ ଆସିଥିଲେ। ଆହା। ମାନେ ଭିକ୍ଷା ବରଣରେ ଆଇଥିଲେ। ହଏ ଗୋ। ଯେତେବେଳେ ପଞ୍ଚବଟୀ ବନରେ ପ୍ରବେଶ ହେଇଛନ୍, ହଁ। ତେନୁ କାଣା ହେଇଛେ ଜାଣିଛ? କାଣା ଗୋ ବା? ମାମୁଁ। ହଏ ଗୋ। ଦୂତୀ ଗୋ, ୱା, ୱା। ଆମର ସେ ରବି ଭାଇଙ୍କୁ ରାଧାକୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ ଆନନ୍ଦ ହେବା। ହରି ବୋଲ। ସେ ଦିଦି ଘରେ ଆସିକିରି ଭାରତ ମୁଦ୍ରା ଅର୍ପଣ କରିଥିବାରୁ, ହଁ। ତାଙ୍କର ସହ କୁଟୁମ୍ବେ ସୁଖମୟରେ ଥାନ୍ତୁ ଆନନ୍ଦ ହେବା। ହରି ବୋଲ। ସେଇ ମା ମାହେଶ୍ୱରୀ ସୁରେଶ୍ୱରୀ ତାଙ୍କ ଚଳାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବା। ହରି ହରି ବୋଲ। ହଏ କି ଶୟନୀ? ହଏ କି ବାପା? ଯେତେବେଳକେ ସେଇ ଅଗସ୍ତି ଋଷି ଆସଲେ, ହଁ। ଆର୍ ସୀତାକୁ କାଁ ବୋଇଲେ? କାଁ ବୋଇଲେ? ଆଗୋ ଭିକ୍ଷା ଦିଅ, ଆର୍ ଭିକ୍ଷା ଦିଅ, ଆଗୋ ମୋର୍ ଜନନୀ। ଆଗୋ ବହୁତ ଦିନୁ ଭିକ୍ଷା ଭାବ ରଣଗମ କରଇ। ଆଗୋ ତୁହୁଁ ଜାନକୀ ଆସିନ, ଏ ସତେ ଅନ୍ନ ଦେଇଥିଲେ। ଆଗୋ ଯେତେ ଅନ୍ନ ଦେଲେ ମଧ୍ୟ ଅଗସ୍ତି ପେଟ ନ ପୁରିଲେ। ବାବୁରେ, ଅଗସ୍ତି ଋଷିକେ ସୀତା ଯେତେବେଳେ ଅନ୍ନ ଦେଇଛନ୍ ଖାଇବାର ଲାଗି, ଯେତେ ଦଉଥନ୍ ଜି, ଯେତେ ଦଉଥନ୍, ତାକର ଘରେ ଯେତେ ଥିଲା, ଆହା। ଫଳ ମୂଳ, ଖାଦ୍ୟ ପଦାର୍ଥ ଯାହା ଥିଲା, ଯାହା କିଛି। ସବୁ ସରିଗଲା। ହଁ। ପେଟ ନି ପୁରଲା। ହେତକେ କାଣା କରମି, କାଣା କରମି ବୋଇଲେ। ହଏ। ଅଗସ୍ତି ଋଷି ଜାନି ପାରିଲେ। ହଁ। ମା, ତୋର ଘରେ ତ ଏତକେ ଥିଲା, ଯାହା ଥିଲା ବି କିଛି ଦେଇ ସାରିଲୁନ। ସତ୍ କଥା। ଆମେ ଖାଇ ସାରିନ। ହଏ, ହଏ। କାଁ କହବ, ମାଇକ୍? ଆପଣମାନେ ଖୁସି ତ? ଖୁସି ଅଛୁ। ଖୁସି ଅଛୁ। ଯେ ଦୂତୀ ଗୋ। ୱା, ୱା। ଯେ ସୟାନୀ, କାଣା ହେଇଛେ? କାଣା? ସେଇ ଅଗସ୍ତି ଋଷିକୁ ଯେତେବେଳେ ଖାଦ୍ୟ ପଦାର୍ଥ ଦେଇଛନ୍, ହଁ। ସୀତା ସରି ଯାଇଛେ। ହଁ। ଅଗସ୍ତି ଋଷି କାଁ ବୋଇଲେ ଖାଇସାରିଲା ପରେ, କାଁ ବୋଇଲେ? ମା ଗୋ, ମତେ ପାଏନ୍ ଟିକେ ଦିଅ ବୋଇଲେ। ଆହା। ପାଏନ୍ ଟିକେ ଦିଅ ବୋଇଲେ। ହଁ। ସୀତା ବିଚାର କଲେ କାଁ ବୋଇଲେ? ଯେ ଏତେ ଏତେ ଅନ୍ନ ଦେଲେ ନା ଅଗସ୍ତି ଋଷିକେ ଯେ, ହଁ। ପେଟ୍ ନି ପୁରଲା, ବାସ୍। ଇ ପାଏନ୍ ଗିଲାସେ ଦେମି ଯେ ପେଟ୍ ପୁରବା। ପେଟ୍ ପୁରବା। ହେ ଅଗସ୍ତି ଋଷି, ଇ ଯୁଗେ ହେଇ ନି ପାରେ। ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପେ ଯେତେବେଳେ ଜନ୍ମ ହେବେ, ହଁ। କିଏ? ଏଇ ରାମ ଅବତାର ଯେନ୍ ମୋର ପ୍ରଭୁ ଅଛନ୍, ଅଛନ୍। ଶ୍ରୀକୃଷ୍ଣ ରୂପରେ ଜନ୍ମ ହେବେ, ହଁ। ସେଇ ସମୟରେ ସେ ଇନ୍ଦ୍ର ବିବାଦରେ ଯେତେବେଳେ ବର୍ଷା ହେବା, ହଁ, ହଁ। ସେଇ ବର୍ଷାର ପାଏନ୍ ପିଇବ ବୋଲି ଅଗସ୍ତି ଋଷିକେ, ହଁ। ସୀତା ତାଙ୍କୁ କଥା ଦେଇଥିଲେ। ଦେଇଥିଲେ। ଆଗ ସେତୁ ପାଗି ଆର୍ ଦ୍ୱାପରରେ ଅଗସ୍ତି ସେ ପାଣି ପିଇଲା। ହଁ। ବାବୁରେ, ହେତେ ତେ ବର୍ଷା ହେଇଥିଲା, ନେଲେ ଗୋପପୁରକେ ଉହୁଲେଇ ନି ନେଇଥିତା। ଉହୁଲେଇ ନେଇଥିତା। ହେଟା ଅଗସ୍ତି ଋଷି ସବୁ ପାଏନ୍ ପିଇ ଦଉଥନ୍। ମା ଗୋ, ଯେତେ ବର୍ଷା ହଉତା ସବୁ ପିଇ ଦଉଥନ୍। ସବୁ ପିଇ ଦଉଥନ୍। ଦୂତୀ ଗୋ। ଆଗ ଦ୍ୱାପର ଯୁଗରେ ଜାନ, ଏ ତାଙ୍କର ପ୍ୟାସ ମେଟାଇଲେ। ଆଗ ଯେତେ ବର୍ଷା ପାଣି ଅଗସ୍ତି ଗୋ, ଏସବୁ ଭକ୍ଷଣ କରିଲେ। ହଏ କି ସୟାନୀ? ହଏ କି ବାପା? ତାହେଲେ ତମେ ପ୍ରଶ୍ନ କହି ଦଉଛ, ଶୁଣ। କହ, କହ। ଗୋପପୁରେ କାହେ ଦୁଇଟା ରଜା ରହେଲେ? ଦୁଇଟା କେନ୍ କାରଣ ଲାଗି? କେନ୍ କାରଣ ଲାଗି? ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ବୃଷଭାନୁମନ୍ତୀ ନଗରର ରାଜା ରାଜ୍ୟ ଭରରେ, ଆଗୋ କଂସ ଭଜେ ରାଜ୍ୟ କରିଣ ତେଜା ଯେ ଗୋପରେ ଘେନେ ପ୍ରବେଶ। ହଏ, ହଏ। ଆଗୋ ନନ୍ଦ ପାଶେ ଯାଇ ଗୋ ବିନୟ କରଇ। ହଁ। ଆଗୋ ନନ୍ଦ ପାଶେ ଯାଇ ଗୋ ବିନୟ କରଇ। ଆଚ୍ଛା। ଦୂତିକା ଗୋ ସଜନୀ ରେ ମୋର ଫୁଲଗି କହିଲେ ସବୁ ସନ୍ଦେଶ। ଦୂତିକା ଗୋ ସଜନୀ ରେ ଆର୍ କହିଲେ ସବୁ ସନ୍ଦେଶ। ସଜନୀ, ବୃଷଭାନୁଙ୍କର ରାଜ୍ୟ କେନ୍ଟା ଜାଣିଛ? କେନ୍ଟା ଗୋ? ଅବନ୍ତୀ ନଗର। ଆଚ୍ଛା, ଆଚ୍ଛା। ସେଇ ଅବନ୍ତୀ ନଗରର ରଜା ହଉଛି ବୃଷଭାନୁ। ହଏ। ସେମାନେ କଂସର ଡରେ, କଂସର ଭୟରେ ରାଜ୍ୟ ଛାଡ଼ି ଦେଇକିରି ପଳେଇ ଗଲେ। ଇଏ ମା, ସେମାନେ ଗୁଟେ ରଜା ହେଇକିରି କଂସକେ ଡରୁ ବୋଲଲେ। ନି ଡରି ମର। ସତ୍ କଥା। ସଜନୀ, କଂସ ଯେତେବେଳେ ଅତ୍ୟାଚାର କରି ଉଡ଼ାଲା, ହଁ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର କାହାକେ ରଖି ନାଇଁ ଦେଲା। ରଖି ନାଇଁ ଦେଲା। ସେଇ ସମୟରେ, ହଁ, କେନକେ ଗଲେ ରହି ପାରିମି ବଏଲା? ହଁ। ଗୋପପୁରକେ ଗଲେ ବଞ୍ଚମି, ଅନ୍ୟ କେନକେ ଗଲେ ନି ବଞ୍ଚେ ବଏଲେ। ଇ ଗୋପପୁରକେ କାଁ ନାଇଁ ଯାଇପାରେ କଂସ? ଦୂତୀ ଗୋ। ଆଗୋ ବୃଷଭାନୁ ବାକ୍ୟ ଶୁଣି ନନ୍ଦ ରାଜନ, ଆଗୋ ଗୋପପୁରେ ଆଶ୍ରୟ ଦେଲେ ଟି ଜାଣ। ହଁ। ଗୋମତ ଋଷିଙ୍କର ଅଭିଶାପରେ, ହଁ, କଂସ ନ ପଶଇ ଗୋପନଗରରେ ଯେ, ତେଣୁ ଗୋପେ ବେ ନିରାୟା। ମା, କାଁ ଅଭିଶାପ ଦେଲା ଗୋ? ଗୋମତ ଋଷିଙ୍କର ଅଭିଶାପ ଅଛେ ଯେ କଂସ ଗୋପପୁରକେ ଆସି ନି ପାରେ। ଆର୍ ଯଦି ଗୋପପୁରକେ ଆସଲା ବୋଲେ ହୁରୁଦନା ଫାଟିକିରି ମରବା। ସଜନୀ, ଗୋମତ ଋଷିଙ୍କର ଅଭିଶାପରେ ଆର୍ କଂସ ନ ପଶଇ ଗୋପନଗରରେ ଯେ, ତେଣୁ ଗୋପେ ବେ ନିରାୟା। ହଏ, ହଏ। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଆଚ୍ଛା, ଆଚ୍ଛା। ଉଗ୍ରସେନ କରେ ହେ ଯା ସଜନୀ ଗୋ, ଉଗ୍ରସେନ କରେ ହେ ଯା ସଜନୀ ଗୋ, ଉଗ୍ରସେନ କରେ ସଜା ସଜନୀ ଗୋ, ଶୁଣ କହିଲି ଯା। ହଏ କି ସଜନୀ? ହଏ କି ବାପା? ସମିଆ ହେଇଗଲାନ। ହଁ। ଆର୍ ତୁମେ ଯ ଯେନ୍ତା କିରି ମୋର୍ ମାଇକେ ଆନି ଦେବ। ଯେ ବାବୁ ଗା। ଓ ବୋ। ତୁମର ମାଇକେ ଆନିଦେଲେ ଯେ ଚଲେବା। ହଁ। ଯେ ଯିବାଟା ଯିମି, ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆରେ ତୁମେ ଗୁଟେ କଥା କହି ସାରିଥିଲେ କେତେ ଦୂର ଯାଇ ସାରତନ? ମୁଇଁ ଦେବ କି ନାଇଁ ଦେବ ବୋଲି ଅପସରି କିରି ନାଇଁ ମାଗୁଥାଇ। ମୁଇଁ ଯାହାକେ ଜାଣା ଦେମି ବସେ ଦିନର ଦୁଇପହରେ ଲାଲଟି ଜାଲିକିରି ଦେଇ ଦେସି। ବଏଲା? ଅଗ୍ନି ସାକ୍ଷୀ ରଖିକରି। ନି କହସନ୍, କହସନ୍। ତମେ ଜାଣା ବଲବ ତାଣା ଦେମୁ ଆମେ। ଯେ ଲେଖିକିରି ଦେମି କି କହିଦେମି? ଗୁଟେ କାମ କର, ଲେଖିକରି ଦିଅ ଯେ ମୁଇଁ ମଥୁରା ବଜାର ଯିମି। ହେନ୍ତା କାଁ? ଆର୍ ତମେ ରାଧାରପୁରକେ ଯିବ। ଠିକ୍ ଅଛେ। ହଁ। ଆଗୋ ବାଦଲ ବାପା, ଦିଅ ତମ ଲେଖଲାଟା। ଆଗୋ ଝିମୁରୁଚା। ନାଇଁ ହୋ ମୋର୍ ବା। ତିନି କହିବରେ କୁହା ଦତା, ଧର। ହେଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବ। ଲେଖାଟେ ଲେଖିଛ ଗୋ ଦୂତୀ। ଆର୍ କାଁ କରବ ଗୋ, ତୋର୍ ଲାଗି ବୋଲେ ଲେଖିନି, ଅଲଗା ଲୁକ୍ ହେଲେ କାହିଁ ଲେଖବୁ ତୁଇ? ହଁ, ହଁ। ଏ ସଜନୀ, ଗୁଟେ କାମ କର। କାଏଁ ନା? ତୁମେ ରାଧାରପୁରକେ ଯାଅ। ହଁ। ଆର୍ ମୁଇଁ ଗୋପପୁର ନେ ଥିମି। ଠିକ୍ ଅଛେ। କେନେ ଥିମି କହ ତ? କେନେ ଥିବ? ଘରେ ଥିବ। ଆର୍ କଦମ ତଲେ ବସିଥିବି ରାନୀ ରେ, ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ବାବୁ ଗୋ, ମୁଇଁ ଆନମି ରାଧିକା। ସତେ ଦେବ କା ଗୋ? ବିଶ୍ୱାସ କର ତ। ତୁମେ ଆଇ ଦେଇ ବୋଲେ ମତେ ନି କା ଗୋ ଫୁସଫୁନି ତିହାର ମାରଲା ମତେ ଲାଗୁଛେ। ଆହା। ଆର୍ ତୁମେ ଆଇ ଦେମି ବୋଲେ ଇଏ ତାକେ ଭଲ୍ ନି ଲାଗବାର। କେନ୍ତା କେରେ ହେଲା ଯେ? କଞ୍ଚା ଗୁହଁ ଖାଇଲା ମତେ ଲାଗୁଛେ। ଲାଗେ, ହେତାକେ ଭଲ୍ ଲାଗ୍ସି। ହଏ, ହଏ। ସଜନୀ, ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ରାନୀ ରେ, ମୋର ଧନ ଗୋ, ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ଏ ମୋର ରଜା ଗୋ, ମୁଇଁ ଆନମି ରାଧିକା। ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆର୍ ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ଏ ମୋର ରଜା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ମୋର ଧନ ରେ, ନେଇ ଦେବୁ ଗୋ ଧୋକା। ଯେ ମାମୁଁ, ଆ, ଆ।